ଛେନା ଗଜା ନେବାର ଅଛେ, ଟୋଟାଲ 7 କେଜି। ଦେନ୍ ୱେଷ୍ଟ ବେଙ୍ଗଲ, ୱେଷ୍ଟ ବେଙ୍ଗଲର ଯେତେ ଶାଢ଼ୀ ମାନେ ସବୁ ଇନ ରଖା ହେଇଛେ। ତାପରେ ଉତ୍ତର ପ୍ରଦେଶ। ତ ଇନକେ ତ ଆଇଛୁଁ ଭାଇ, ଫୁଡର ବି ଲାଗିଛେ। ଇଟା ହଉଛେ ରାଜସ୍ଥାନର। ମେଟ୍ ମାନେ ଲାଗିଛେ। Hello everyone, welcome back to my channel. ଯେ ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି ଯାଇ ଜଲଦି ସବସ୍କ୍ରାଇବ୍ କରିଦିଅ। ତ ମୁଇଁ ଯେହେତୁ ଭୁବନେଶ୍ୱର ଏବେ ଆସିଥିଲି, ଆଉ ତମକୁ ଯେନ୍ତା ଜଣେଇଛେଁ କି ପାରାଦୀପନୁ ମୁଇଁ ମୋର୍ ଗାଁ ଯାଉଛେଁ। ତ ହେଥିଲାଗି ଭୁବନେଶ୍ୱରରେ ଏଇଟା ଗୋଟେ ଅଛେ National Level Handloom Expo, sponsored by Handloom, Textile and Handicrafts Department, Government of Odisha, organized by Boyanika. ତ ହେଥିର୍ଲାଗି ଇନକେ ପଲେଇ ଆସିଥିଲି। ଆମ ବାପାଙ୍କର ଲାଗି ଗୋଟେ କୁର୍ତ୍ତା ନେବାର ଅଛେ, ତ ଯାଇକିନି ଦେଖମା କେନୁ କୁର୍ତ୍ତା କାଣା ନେବାର ଅଛେ। ତ ଫାଇନାଲି ଭୁବନେଶ୍ୱର ଯାଉଛେଁ, ତାପରେ ଭୁବନେଶ୍ୱରରୁ ଫେର୍ ଆଗକେ ଜର୍ଣ୍ଣି କଣ୍ଟିନ୍ୟୁ ହେବା। ବସ୍ ଲାଗି ୱେଟ୍ କରିଛୁଁ ଏଇ ଜାଗାରେ। କଣ ବ୍ରୋ? ଭାଇ, ଟ୍ରକ୍ରେ ପଳା, ତୋର ବେଶ ପଇସା ବେଶୀ ଲାଗିବନି। ଟ୍ରକ୍ ନା ମାଛ ଗାଡ଼ି? ମାଛ ଗାଡ଼ି। କାଲି ରାତିରେ ମତେ ଜଣେ କହିଲା ଯେ ଯଦି ତମେ ଏବେ ରାତିରେ ଯିବାକୁ ଚାହୁଁଛ, ତାହେଲେ ତମେ ମାଛ ଗାଡ଼ିରେ ପଳାଅ, ମାଛ ଗାଡ଼ିରେ ଗଲେ ହିଁ ତମେ ଜଲ୍ଦି ଯାଇପାରିବ। କାଳେ ମାଛ ଗାଡ଼ି ଓହ୍ଲେଇ ଦବ ସେଇଠି, ଅନଲୋଡ଼ିଂ କରିଦବ ଟିକେ। ତାହେଲେ ପଇସା ନେବନି ବୋଧେ ନା, ଏମିତି ଅନଲୋଡ଼ିଂ କରିଦେଲେ? ପଇସା ନେବନି ବା, ସେଟା ଲିଷ୍ଟ ବାକି ଗଲା ନା। ହଉ, ବସ୍ ଫସ୍ ଆସୁ, ତାପରେ ବାହାରି ଯିବା ଭାଇମାନେ ଜଲ୍ଦି ଜଲ୍ଦି। ତାପରେ ଇନୁ 3 ଘଣ୍ଟା, 3 ଘଣ୍ଟା ପରେ ଫେର୍ ପାହାଳରେ ଅଟକିକିରି ମିଠା ଫିଠା ଘିନମା। ଘିନି ସାରିଲା ପରେ ଗୋଟେ ଜାଗାରେ ଯାଇକିରି ଫେର୍ କୁର୍ତ୍ତା ଘିନବାର ଅଛେ। କୁର୍ତ୍ତା ଘିନି ସାରିଲା ପରେ ଯାଇକିରି ଘରକୁ ଯାଉଛ କଣ ପାଇଁ? ଆଉ ଇହାଦେ ମୁଇଁ କଟକରେ ଉତରିଲି, ଆଉ କଟକରେ ଉତରି ସାରିଲା ପରେ ଇହାଦେ ଅଟୋରେ ଯାଉଛେ, କାଏଁ କି ବସ୍ରେ ମୁଇଁ ଯାଇଥିଲି, ଲେକିନ୍ ମତେ ପାହାଳରୁ ଯେନ୍ତା ମିଠା ନେବାର ଅଛେ, ହେଥିଲାଗି ବସ୍ରେ ଯଦି ଯିମି, ଉତରିମି, ଫେର୍ ଯିମି, ମତେ ପ୍ରୋବ୍ଲେମ୍ ହେଇଯିବା, ଦୁଇ ଦୁଇଟା ଗାଡ଼ି ଚେଞ୍ଜ କରବାର୍ ଲାଗି। ହେଥିଲାଗି ମୁଇଁ ଅଟୋରେ ପଲଉଛେ। ଆଉ ପାହାଳରେ ଜଷ୍ଟ 2 ମିନିଟ୍ରେ ମୁଇଁ ମିଠାଟା ଘିନିଦେମି, ଆଉ ଏଇ ଅଟୋରେ ହିଁ ଲୋଡ୍ କରିଦେଇକିରି ମୁଇଁ ବାଣୀବିହାର ତକ୍ ଗଲା। ବାଣୀବିହାର ଗଲା ପରେ ମୁଇଁ ଡିସାଇଡ୍ କରମି କି କାଣା ଆଗକେ କରବାର ଅଛେ, କାଏଁ କି ମିଠା ହିଁ ମେନ୍ ଜିନିଷ୍, ଯେନ୍ତା ପହଲା ଏଇ ଜାଗାରୁ ଘିନିକିରି ଭାଇ ମତେ ଯିବାର ଅଛେ। ବେଲେ ଅଟୋରେ ହିଁ ଯାଉଛେ, ଅଟୋରେ ଗଲା ପରେ ମୁଇଁ ଦେଖୁଛେ କାଣା ଆଗକେ କରମି। ତ ମିଠା ଘିନି ଆଇଛୁ। ଠିକ୍ ଅଛି, ଚାଲ। ଛେନା ଗଜା ନେବାର ଅଛେ, ଟୋଟାଲ 7 କେଜି। ତ ରସଗୁଲ୍ଲା ଗୋଟେ ଦେଲ, ଖାଇବା। ନା, ଗୋଟେ ଖାଇବା ଦିଅ। ନା। ତ ଫାଇନାଲି ପାହାଳରେ ଘିନବାଟା ସରଲା, ଆଉ ଯେତେ ବି ଜିନିଷ୍ ଘିନବାର ଥିଲା, ତ ମତେ ଆକ୍ଚୁଆଲି 200ଟା ମିଠା ନେବାର ଥିଲା, ଲେକିନ୍ ଏମାନେ କହିଲେ କି କେଜି ବେସିସ୍ରେ ଆଉ କେଜି 200 ଟଙ୍କା ନେବେ। ତ ମୁଇଁ ଭାବିଲି କି 7 କେଜି ନେଇଯିମି, 7 କେଜି ହିଁ ଠିକ୍ ରହେବା। ତ 7 କେଜି ନେଇଗଲି। କେତେ ରହେବା ଗୁଟେ କେଜିରେ? I think 30 ଉପରେ ରହୁଥିବା, ତ 7 ତିରି 21। ତ ଦେଖାଯାଉ କେନ୍ତା କାଣା ହଉଛେ। ତ ଧରିକିରି ଏବେ ଯିମା ଆଉ ଗୁଟେ ଅଟୋରେ, କାଏଁ ଯେ ସେ ଅଟୋ ବାଲା ପଲାଲା, କହେଲା କି ମୋର୍ ଲେଟ୍ ହଉଛେ। ବାହାରି ଯାଉ। କି ଯେ ଗାଁରେ ଘର ପ୍ରତିଷ୍ଠା ଅଛେ, ତ ଯିବାର ଅଛେ। ଆଉ ବାପା ସେ ପୂଜାରେ ବସବେ, ତ ସେମାନଙ୍କର ଲାଗି ନୋ ଡାଉଟ୍ ଗୁଟେ କୁର୍ତ୍ତା ନେବାର ଅଛେ। ହେଲେ ଯାଉଁ, କୁର୍ତ୍ତା ଫୁର୍ତ୍ତା ଟିକେ ଖୁଜମା, ଆଉ କାଣା କାଣା ଅଛେ ମୁଇଁ ତମକୁ ଏକ୍ସପ୍ଲୋର କରାମି। ଆଉ ଯେହେତୁ ଆଇଛୁ ଭାଇ, ଭିଡ଼ିଓର କଣ୍ଟେଣ୍ଟ ଗୁଟେ ମିଲିଗଲା, ଆଉ ମସ୍ତ ଭଲ୍ କ୍ୱାଲିଟି ବି ଆସବା, ତ କେଁ ଯେ ଆଉ ଡେରି କରମା, ଜଲ୍ଦି ଜଲ୍ଦି ଷ୍ଟାର୍ଟ ହେଇଯାଉ। ଇ ସାଇଡ୍ ଆଡ଼େ ପଲେଇ ଆସ୍ବ ବେଲେ ଲାଗିଛେ ଆନ୍ଧ୍ରପ୍ରଦେଶ, ଦେନ୍ ଓଡ଼ିଶା। ଏଟା ଆନ୍ଧ୍ରପ୍ରଦେଶ ଥିଲା, ଏଇଟା ହଉଛେ ଓଡ଼ିଶା। ସମ୍ବଲପୁରୀ ବସ୍ତ୍ରାଳୟ। ଓହୋ, ମସ୍ତ ମସ୍ତ ଅଛି। ତାପରେ ହେଲା ତାମିଲନାଡୁ, ଓନ୍ଲି ସିଲ୍କ ଶାଢ଼ୀ, ସିଲ୍କ କଟନ ଶାଢ଼ୀ। ତାପରେ ଫେର୍ ଓଡ଼ିଶା ଅଛି, ଏଇଟା ହଉଛେ ଅମ୍ଲାନ। ଦେନ୍ ୱେଷ୍ଟ ବେଙ୍ଗଲ, ୱେଷ୍ଟ ବେଙ୍ଗଲର ଯେତେ ଶାଢ଼ୀ ମାନେ ସବୁ ଇନ ରଖା ହେଇଛେ। ତାପରେ ଉତ୍ତରପ୍ରଦେଶ। ତ ଇନକେ ତ ଆଇଛୁଁ ଭାଇ, ଫୁଡର ବି ଲାଗିଛେ। ଏଇଟା ହଉଛେ ରାଜସ୍ଥାନର। ତ ଟିକେ ଖାନା ପିନା ଟିକେ କରିଦେମା, ମସ୍ତ ବାଲା ଏଇଟା। ଓ, ଫାଇନାଲି ପଲେଇ ଆସଲା। ଏଇଟା ବୋଲା ଟେଷ୍ଟ କରୁଁ ଭାଇ। ଓହୋ ହୋ, ମସ୍ତ ଲାଗୁଛେ। ମୁଇଁ ଏଇଟା ରାଉରକେଲାରେ ଖାଇଥିଲି। ଏ ପହେଲା ଟେଷ୍ଟ କରୁଁ କେନ୍ତା ଅଛେ, ମୁଇଁ ତମକୁ ବତାମି। ଟେଷ୍ଟ କରୁଁ, ସବୁ ଲୋକମାନେ ଦେଖୁଛନ୍, ଲେକିନ୍ I don't care. ମସ୍ତ ଅଛେ। ଏଟା ଆଲୁ ଟିକ୍କି ଅଛେ, ତାପରେ ଦହି, ପୁଦିନା ଚଟନି, ମିଠା ଚଟନି, ଆଉ ଯେତେ ମସଲା ମାନେ। ଛୋଲେ ଟିକେ ଟିକେ ପଡ଼ିଛେ। ମସ୍ତ ଅଛେ, ମସ୍ତ ଅଛେ। ମସ୍ତ ଅଛେ ବାକି ଟେଷ୍ଟ। ତ ମୁଇଁ ଖାନା ପିନା କରିଦେସି ଭାଇ। ତାପରେ ମୋର୍ ସାଙ୍ଗ ଗୁଟେ ନିକି ଭେଟ୍ ପଡ଼ିଯିବାର ଅଛେ। ଆଉ ଏମିତି ତ ମୁଇଁ ଏବେ ଘିନି ସାରିଲି, ଯେନ୍ ତମକୁ କହୁଥିଲି, ଗୋଟେ କୁର୍ତ୍ତା ନେବାର ଥିଲା ବାପାଙ୍କର ଲାଗି, କାଏଁ ଯେ ଆମର୍ ଘର ପ୍ରତିଷ୍ଠା ଅଛେ, ଗାଁକେ ମୁଇଁ ଯାଉଛେଁ। ତ ଟିକେ କିଣାକୁଣି ସରଲା, ତ ମୁଇଁ ଖାନା ପିନା କରିଦେସି, ମୋର୍ ସାଙ୍ଗକେ ଭେଟମି। ଏଟା ସେ କାଣା ଟିକେ ଛୋଟ ମୋଟ ଖାନା ପିନା ହେବା, ଦେନ୍ ବେକ୍ ଟୁ କରମା, କାଣା କରମା ତମକୁ ଭିଡ଼ିଓରେ ଜଣାମି ଆଉ। ଇନୁ ମସ୍ତ ଛୁଆମାନଙ୍କର ଖେଲବାର ଜିନିଷ ମାନେ ଲଗେଇ ଦେଇଛନ୍ ଇ ଜାଗାରେ। ଆଉ ଏଇଟା ଯେନ୍ ତମେ ଦେଖୁଛ କି ନି, ଛୋଟ ଥିଲା ବେଲେ ଧନୁଯାତ୍ରା ହଉଥିଲା, ସେନୁ କେତେ 5 ଟଙ୍କା କେତେ ନଉଥିଲା, ମୁଇଁ 5 ଟଙ୍କାରେ ଯାଇକିରି ଦୁଲି ଦଉଥିଲି, ମାନେ ଉପରକେ ଯିମି ଫେର୍ ତଲକେ ଆସୁନି, ଇ ବାଟୁ ଉପରେ ଯାଉଥିଲି ଫେର୍ ତଲ ଆସୁଥିଲି। ସେ ଦିନ ମାନେ ମସ୍ତ ଥିଲା। ତାପରେ ରହଲା ଓଡ଼ିଶା, ଓଡ଼ିଶାର ଫେର୍ 7 ନମ୍ବରରେ ଅଛେ। ତାପରେ ଅଛେ ତମର ହରିୟାଣା। ୱାଓ, ମସ୍ତ ମସ୍ତ ଅଛେ। ହରିୟାଣା, ନା, ହରିୟାଣାର ଯେନ୍ ଡିଜାଇନ ମାନେ ଥିସି, ସବୁ ସେ ଡିଜାଇନ ମାନେ ଅଛେ। ଇଟା ହଉଛେ ପୁରା ଲେଆଉଟ ମ୍ୟାପ୍। ତ କେନ୍ତା କାଣା ତମେ ଆସବ, କାଣା, ଇଟା ହଉଛେ ଏକାମ୍ର ହାଟ, ତାପରେ ଏକାମ୍ର ବଜାର। ଏଠାରେ ଲେଖା ହେଇଛେ ଷ୍ଟେଟ୍ ୱାଇଜ୍ ଷ୍ଟଲ୍, ଆନ୍ଧ୍ରପ୍ରଦେଶ, ବିହାର, ଗୁଜୁରାଟ, ହରିୟାଣା, ଭାଇ ସବୁ ଷ୍ଟଲ୍ ନମ୍ବର କେତେ କାଣା, ମାନେ ଆଉ ତମକୁ ଖୁଜବାକେ ବି ନାଇଁ ପଡ଼େ, ଜଷ୍ଟ ଇନୁ ତମେ ଦେଖବ କେନ୍ଟା ଦରକାର। ତ ଆମର ଓଡ଼ିଶାର ଯଦି ଆମେ ଦେଖମା, ତ ଓଡ଼ିଶାର ଅଛି 1, 3, 5, 7, 18, 36, 64, 65, 126। ଏନ୍ତା କିଛି ଅଛେ, ଆଉ ଷ୍ଟଲ୍ ନମ୍ବର ସବୁ ଅଛେ, ମସ୍ତ। ପୁରା ଇନୁ ସେ ନେଇକିରି ପୁରା ସେ ତକ୍ ପୁରା ଲମ୍ବା, ତାପରେ ସେନୁ, ସେନୁ, ସେନୁ ଫେର୍ ଇଆଡ଼େ, ତାପରେ ଇଆଡ଼େ ଫେର୍ ଗୁଟେ ରାସ୍ତା ଅଛେ। ତ ପୁରା ବହୁତ ହି ବଡ଼ ଷ୍ଟଲ୍ ଲାଗିଛେ, ମାନେ ସବୁ ଜାଗା ଅଛେ। ଲେକିନ୍ ମୁଇଁ ଯେନ୍ ଜାଗାରୁ ଆନଲି କୁର୍ତ୍ତାଟା, ସେଟା ଥିଲା ସୋନପୁରର। ସୋନପୁରର କାଣା ଗୁଟେ ଥିଲା, ମୋର ମନେ ନାଇଁନ। ମୁଇଁ ଆଉ ଗୁଟେ ଜାଗାରେ ଦେଖିଥିଲି ବୌଦ୍ଧର ଆଉ ସୋନପୁରର, ତ ଗୁଟେ ଜାଗାରୁ ଦେଖିକିରି ଆସଲି ଯେ ମତେ ସାଇଜ୍ ନାଇଁ ମିଲୁଥେ। ଗୁଟେ ଜାଗାରେ ମୁଇଁ ଦେଖିକିରି ଆଇଲି, ଲେକିନ୍ ମତେ ସାଇଜ୍ ନାଇଁ ମିଲୁଥେ। ହେଥିଲାଗି ମୁଇଁ ଅଲଗା ନିକେ ଗଲି, ଯେନ୍ଟା କି ସୋନପୁରର ଥିଲା, ଆଉ ସୋନପୁର ନୁ ଆନଲି। ସେଟା ମତେ ତ ସୋନପୁର ବାଲା ନୁ ଆନଲି, କେନ୍ତା କି ଡବଲ ଏକ୍ସେଲ୍ ଥିଲା, ଆଉ ବାକି ସେତାର ପାଖେ ଗୁଟେ ପ୍ଲସ୍ ସାଇଜ୍ ଥିଲା, ଯେନ୍ଟା କି ପୁରା ବହୁତ ହି ବଡ଼ ସାଇଜ୍ ଥିଲା। ହେଥିର୍ଲାଗି ମୁଇଁ ଇ ଜାଗାରୁ ଆନି ଆସଲି, ଆଉ ଆନବାଟା ତ ସରଲା, ଏବେ ପଲାମା ସାଙ୍ଗ ନିକେ। ଏଟା ମେଟ୍ ମାନେ ଲାଗିଛେ, ଡିଜାଇନ ଡିଜାଇନ ବାଲା ମେଟ୍, କାର୍ପେଟ ଅର୍ ମେଟ୍ I think. ହଁ, ମସ୍ତ, ଘରେ ପକାବାଲେ ବଢ଼ିଆ ଅଛେ। ଆକ୍ଚୁଆଲି ଖରାଟା ଇଆଡ଼ୁ ଆଉଛେ ତ ଭଲ୍ ଲାଗୁଛେ, ଲେକିନ୍ କାଁ କର୍ମା, ମୋର୍ ଡାଇରେକ୍ସନ୍ ତ ଇ ସାଇଡ୍ ଅଛେ। ତ ମୁଇଁ ତ ଭାଇ ପୁରା ସୁପର ଟେନ୍ ହେଇଗଲିନ, ବିଶ୍ୱାସ କର, ବୁଲି ବୁଲି ପୁରା ସୁପର ଟେନ୍ ହେଇଗଲିନ। ଫେର୍ କିଛି କରବାକେ ପଡ଼ବା। ତ ପହେଲା ଗାଁ ଯାଉଁ, ଗାଁରେ ଟିକେ ଖାନା ପିନା ଭଲସେ କର୍ମା ଭାଇ। ନିଜର୍ ଗାଁ ଗଲେ ଭାଇ ଯେନ୍ ମଜା, ସେଟା ଆର୍ କେନ୍ସି ଜାଗାରେ ନାଇଁ। ତ ନିଜର୍ ଗାଁ ପହେଲା ଯାଉଁ, ତାପରେ ଦେଖମା। ଦେଖବାକେ ଗଲେ ଇନୁ ବେଶୀ ଲେଡ଼ିଜ୍ ମାନଙ୍କର ଅଛେ, ଗର୍ଲସ ଆର୍ ଲେଡ଼ିଜ୍ ମାନଙ୍କର ବେଶୀ ସାମାନ ଅଛେ। ଆଉ ପିଲାମାନଙ୍କର ସାମାନ ଯଦି ଦେଖବ ବୋଲେ ପୁରା ନେଗ୍ଲିଜିବୁଲ୍ I think. Kurta ହେଲା କି ସାର୍ଟ ହେଲା ଖାଲି ହେତ୍କି, ବାକି ଝିଅମାନଙ୍କର ସବୁ ଜିନିଷ୍ ଅଛେ, ମାନେ ତାକର୍ ପର୍ସ ନୁ ନେଇକିରି ତାକର୍ କୁର୍ତ୍ତା, ଶାଢ଼ୀ, ମାନେ ବହୁତ ସାରା ଜିନିଷ୍ ଯେନ୍ଟା ମୁଇଁ ନାଇଁ ଜାନି। ତ ସେମାନଙ୍କର ଲାଗି ଭାଇ ବହୁତ ବଢ଼ିଆ ହେ। ତ ଆସ ଭିଜିଟ୍ କର ଭାଇମାନେ, ମସ୍ତ ଅଛେ। ଆଉ ଯାହା ବି ଗୁଟେ ଗୁଟେ ଜିନିଷଟେ ନେଇକିରି ଯାଅ। ସମ୍ବଲପୁରୀ ଭାଇ, ମତେ ସମ୍ବଲପୁରୀ ବାଲା ବହୁତ ହିଁ ଭଲ୍ ଲାଗ୍ସି। ତ ମାନେ ଆଜି ଲାଗି ବସ୍ ଏତ୍କି ଥିଲା। ଯିଏ ଯିଏ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ଯାଇକି ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ। ଆଉ ଭିଡ଼ିଓ କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ ବତାଅ। ତ ଷ୍ଟେ ହେଲ୍ଦି, ଷ୍ଟେ ଫିଟ୍।